ଭାଲୁକ ଦେଖି ଭାଇ ଛାଡ଼ିଗଲା, କାଣ୍ଡ କରାବିଛେ। Hello guys, welcome to new vlogs. ତ ଆଜି ଡାକ୍ତର ବାସ୍ କମନ ବଟା ହେଇଛେ, ମସ୍ତ ସୁନ୍ଦର ଅଛି। ଦେଖିପାରୁଥିବ କମନ ବାଟ ହେଇଦେଲୁଛେ। ଭୟଙ୍କର ଜଙ୍ଗଲ ଅଛି ନା ଏଇ ଜାଗା ନେ। ତ ଦତୁନ ତୁଟେଇକିରା ଏଇରଲୁ, ଦେଖିପାରୁଥିବ ସେ ଦତୁନ ଧରିଥିଲି ଯେ ଦୁଇଟା ମା। ତ ଦେଖିପାରୁଥିବ ଏଇଟା ହେଲା ମୋର ବାଟ ହୁଏ। ଦୁଇ ଲୋକ ହେଇଦେଲୁଛେ କମନ ବାଟେ। ତ ହେଇ ଧରିଦେଲା ଛେ ଟଙ୍ଗିଆ, ବାଲୁ ମାନେ ଅଛି କିନି ଏଇ ଜଙ୍ଗଲ ନେ, ତାର ଲାଗି ଟଙ୍ଗିଆ ଧରିକିନା ଆଇଲୁଛେ। ତ ଯଦି ବାଲୁ ବାଲା ଧକ୍କା ଦେଲା ବୋଲେ ତେକେ ଟିକେ ବଚାଇବା କାଛି ଟଙ୍ଗିଆ ଧରିଦେଲୁଛେ। ତ ଭୟଙ୍କର କମନ ଅଛି ନା ଏଇ ଜାଗା ନେ, ମାନେ ଭୟଙ୍କର ଏତେ କମନ ଅଛି, ଏଇ ମାନେ ଜଙ୍ଗଲ ପରିଆ ଅଛି ଏଇ ଜାଗା ନେ। କୋନି ବାଟ ତ ଭିତରେ ହଲ୍ଲା ବୋଲେ ଆର୍ ନିକରି କି ନାଇଁ ସକା, ସେନ୍ତି ଜଙ୍ଗଲ ଅଛି, ବୁଲକି ଯିବାସ, କୋନ୍ ବାଟଲେ ବାଟ ଆଏ, କୋନ୍ ବାଟଲେ ଗଲେ ସବୁ ବୁଲକି ଯିବାସ। ତ ଦୁଇ ଲୋକ ହେଇ ଦେଇଛେ, ମୁଇଁ ପନ୍ତ ଡରା ହସେ ନାଇଁ, ତାର ଲାଗି ତୋର ବାଟଲେ ଲୁଡ଼କି ଦେଇଛେ ପଛ ବାଟଲେ। ତ ଇ ଜାଗା ନେ ଦେଖତେ ରହବାସ, ଇ ଜାଗା ନେ ପାଣି ନି ଆଇସୁ, ନାଇଲେ ପାଣି, ଇ ଜାଗା ନେ ପାଣି ପିଇଗଲେ ବାଲୁ ମାନେ ଆସୁଆତ। ତମକେ ବାଲୁ ମାନେ ମିଶା ଦେଖାଇ ଦେବି। ତ ଇ ଜାଗା ନେ ପାଣି ନି ଆତେ, ଦେଖତେ ରହବାସ, କିନ୍ଦ୍ରାଇ କିନ୍ଦ୍ରାଇ ଯାଇଛେ ଟଙ୍ଗିଆ କେ, କିନ୍ଦ୍ରାଇ ଦେସି ଆଛେ ଆମର ବାଟ। ମୁଇଁ ଲୁଡ଼କି ଦେଲି ଜିଆନ ପଛ ବାଟଲେ, ଡରା ହସନ୍ ତ ଜାଁ ଟିକେ ନାଇଁ ଲୁଡ଼କି। ଯଦି ବାଲୁ ବାଲା ଚାବି ଦେଲେ ଗାଁଟି ଟିକେ କଣ ନାଇଁ। ତାହେଲେ ମୁଇଁ ପଛ ବାଟେ ଲୁଡ଼କି ଦେଲିଛେ। ତ ଦେଖି ପାରୁଥିବ ସେ ଗୋଟେ ବାଟ ସନ୍ ଅଛି ଇଲାଗେ। ପୁରା କମନ ହିଁ କମନ ଆଏ ନା, ପୁରା ଜଙ୍ଗଲ। ତ ଦେଖତେ ରହବାସ, ଚାର ପାଟେ ପୁରା ଏନ୍ତି ଅଛି ଜଙ୍ଗଲ। ଅଧୋ, ଏନ୍ତା କି ଗୋଟେ ଭାଲୁ ଅଛି, ଗୋଟେ ଧକ୍କା ଦେଇଛେ। ନାଇଁ, ସେ ଭାଲୁ ଏପଟେ ଲାଗିଛି ନା, ଲାଗି। ନାଇଁ, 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 ତମ ନୁହେଁ ମା ଲାଗିଛି। ତମକେ ଧକାଇବି, ଆଗେ ଧକାଇବି, କୋନ୍ ତମେ ଭାଲୁ ମାନେ ଆଛେ, ତମକେ ଧକାଇ ଦେଲି ହେଲା। ଏନ୍ତି ଭାଲୁ ଆଛେ, ପୁରା ତମକେ ଧକାଇବି। ତ ଏଦେ, ଏଦେ, ଇଲା ଗୋଟା ଅଛି ନାଇଁ ଲାଗେ। ମକେ ପନ୍ତ ଡର ମାଟେ ଭାଇ ଛାଡ଼ଲା ଘାଟି, ଇହାଁ ଟିକେ ହାତ ଦେଇ ଲଗାଛି। ନାଇଁ, ପଟେ ଠାନେ ପସରା ପସନି କୁଟଲା ଘାଟି। ଭୟଙ୍କର ଅଛି ନା, ଅଟକି ଅଛି। ତମକେ ଧକାଇ କି ନାଇଁ ସକଲି ନା, ନାଲେ ଧକାଇ ଦେଇଥିବି। ତ ବୁଲୁ ବୁଲୁ ଏତେ ଦେଖତେ ରହବାସ ଗୋଟେ ବାଜି ଗଛ କେ ଦେଖିଦେଲୁ। ବଦି ବାଜି ବୁଲତି ଆମର ଦେଶିଆ ଭାଷା ନେ। ତ ବଦି ବାଜି ବୁଲତ କେ ବାଜି ଗଛ କେଟି କରି ବାଜି ଗଛ କେ ଦେଖଲୁ। ତ ବାଜି ଟୁଟେଇବା କାଜେ ଆମର ବାଟ ଚେକ୍ ବୋଲଲୁ, ତ ଚେକ୍ ଲାଇ। ତ ଦେଖତେ ରହବାସ ଏନ୍ତି ଆମର ଯେନ୍ ବାଜି କେନ୍ତି ଯାଏ ତମକେ ଦେଖାଇ ଦେବି। ଚେକ୍ ଦେଲା ଛେ, ଦେଖତେ ରହବାସ, ଏ ବାଜି ଯେନ୍ ଲା ପୁରିଆ ନା, ଯେନ୍ ଡିରା ପୁରିଆ, ସେମି ବୁଟା ପୁରା ଏନ୍ତି। ତ ଏଇ ଡିରା କାୟତ କରି ଟୁଟାଇ କରି ବଲମା ମାଛ କରି ତଲେ ଦେଇଛେ। ତ ଦେଖାଇ ଦେବି ଟୁଟାଇ କରି ତମକେ, ଏଇ ପତର ବି ଦେଖାଇ ଦେବି କେନ୍ତି ବାଜି ଆଇ। ତମ ଖାଇଲା ଚିତ କେନ୍ତି ଭୟଙ୍କର ମସ୍ତ ସୁନ୍ଦର ଲାଗବ, ବଢ଼ିଆ ସୁଆଦ ଲାଗ୍ସି ବି ଅଛି। ତମେ ନିଜେ ବି ଖାଇ ଟିକେ ଦେଖି ଦେଖବାସ କେବେ ବି, ମାନେ କୋନି ଜାଗା ନେ ହମରାଇଲା ବୋଲେ। ତ ଦେଖି ପାରୁଥିବ ବାସ୍ ପତର କେନ୍ତି ଆଛେ। ଦେଖତେ ରହ ବାସ୍। ଏ ମୁଇଁ ଟୁଟାଇବି, ବାଜି ଟୁଟାଇବି ଚେବେ। ପୁରା ଲବ୍ ଲବ୍ ଭଳିଆ ଆଏ ନା, ଏନ୍ତି ପତର ଆଏ, ଦେଖି ପାରୁଥିବ ବାସ୍ ଏନ୍ତି ଆଏ, ଇଟା, ଇକେ ବୋଲୁଆ ତ ବଦି ବାଜି, ବଦି ବାଜି। ତ ଇ ବାଜି ଟୁଟାଇବୁଛେ ଆମେ। ଦେଖତେ ରହ ବାସ୍, ଟୁଟାଇ ଧରବିଛ ମୁଇଁ ମିଶା ବକା ବକ, ବକା ବକ ଦାର ଦିରେ ଆସନ୍ ତ ନାଇଁ ମିରେ, ଆମର ବାଟ ତ ଜଙ୍ଗଲ ନା କମନ, କାଏ କି ଆମର ବାଟ ମିରୁ ଆଏ, ତାର ଲାଗି କିନା ଗଲି ଯିବା, ବାଟ ଗଲିଛି କି ନାଇଁ ବରି ଗୁଡ଼ା। ବରି ପତର ବୁଲଲ ତାଇତି ଗଲିଛେ ତ ଦତୁନ କାଜେ ଯାଇରଲୁ, ଆଇତେ ରେ ଜଙ୍ଗଲ ଯାଇକରି ବୁଲି ଆଇ ବୋଲଲୁ, ଦତୁନ ଟିକେ ଆନବା କାଜେ ତ ଯାଇରଲୁ, ବାଜି ଟିକେ ଅମରାଇଲୁ, ତ ବାଜି ଟିକେ ଟୁଟାଇ ଦେଲି, ଦେଖି ପାରୁଥିବ ବାସ୍। ତ ଆରେ ଗୋଟେ ତଲେ ଜଡ଼ଲା ନା, ତେବେ ତଲେ ଫୋନ୍ ବେଚି ଦେବି ଯେ। ଟୁଟେଇ ଦେବି ଡାକ୍ତର ବାସ୍। ତ ହାଇ ଜାଗା ଟୁଟେଇ କରି ଏବେ ଯିବୁଛେ ଡାକ୍ତର ବାସ୍। ତ ଦେଖି ପାରୁଥିବ ପୁରା ଜଙ୍ଗଲ ତ ପୁରା ହେନ୍ତି ନିଆ, ପୁରା ହେନ୍ତି ଆଛେ। ତମେ ଭିତରେ ଯଦି ଗୋଟାର ବି ଗଲା ବୋଲେ ତ ନିକରି କି ନାଇଁ ସକାସ। ଓଦେ, ଏଇଟା ଗୋଟେ ଭାଲୁ ଆଛେ ଦେ। ଓଦେ, ଓଦେ, ଦେଖା ଦେଇଛେ। ଓଦେ, ଅଟକିଟା ଆଛେ। ଦୁଇ ଭାଲୁ। ତମକେ ଜୁମ୍ କରିକି ଦେଖାଇ ଦେଲି ତ। ହଟ ଆଛେ ଭାଲୁ। ଓଦେ। ତ ଦେଖଲା ସେ ଏଟକି ଭାଲୁ ଆଛେ, ଭୟଙ୍କର ବଡ଼େ ଆଛେ। ତ ମୁଇଁ ଖୁସୁକ ଖୁସୁକ ଯିବି ତା ନାଲଗେ, ଆଇଁ ବାଟଲେ ଗଲି ଲାପଡ଼ି ଲାପଡ଼ା ଦେଲେ ଖାଇ ଚାବି ଦେସି ଗାଁଡ଼ି, ତାର ଲାଗି ମୁଇଁ ଖୁସୁକ ଖୁସୁକ ଯିବି ଚାଲଗେ। ଦେଖି ପାରୁଥିବ ବାସ୍। ମୁଇଁ પર କେଞ୍ଚି ନାଇଁ ଧରେ। ତ ହବର ଦେଖି ପାରୁଥିବ ବାସ୍, ଦତୁନ୍ ପାଏନ୍ ସବୁ ତୁଟେଇକରି ସାରଲୁ, ଦତୁନ୍ ପତର୍ ପାନ୍ ବଲଲା ପୁରା ତୁଟାଇଲୁ। ଏବେ ବୁଆଇ ଦେଲାଇଛେ ମକେ। ବୁଲୁ ବୁଲୁ ବାଜି ଅମରାଇ ଦେଲୁ, ଏତେ ଦେଖତର ବାସ୍ ଇଲାକା ଆର୍ ତୁଟାଇ ବୁଲତା, ବାଜି ତୁଟେଇ ସାରଲି କି ନା ଏବେ ଯିବୁ। ତ ମକେ ଦେଖି ପାରତର ବାସ୍ ମୁଇଁ ବୁଇ ଦେଲିଛେ ବସ୍ତାକେ, ଅନୁମାନ ଅଛନ୍ ବୁଆଇ ଦେଲାଇଛେ, ବାଇ ଚାଡ଼ି ଗଲା ମକେ ପନେ, ତ ପସନା ପସନା ଫୁଟି ଗଲା ଏବେ। ଆଉ ତାକେ ବଚକେ ବୋଇ ବୋଇ କେତେକ ବୁଲାଇବି, ପୁରା ବାଇ ଚାଡ଼ି ଗଲା ମକେ ବୋଇ ବୋଇ କିନା। ତ ଏବେ ତୁଟାଇଛେ ତା, ଦେଖତର ବାସ୍। ଏବେ ତୁଟାଇ କିନା ଏବେ ଯିବୁଛେ ବେ, ଯିବୁ ବେ ଏବେ, ବାହାରଲୁ ଏବେ ଯିବୁଛେ। ତ ଫାଇନାଲି ଏବେ ପହଞ୍ଚି ଗଲୁ ଦେଖତର ବାସ୍ ଜାଗାନେ। ତ ଏତା କଜଲା ପରେ ରାସ୍ତାକେ ଅମରାଇଲୁ ଆହୁରି ଏବେ ଗାଁ ବାଟେ ଯିବୁଛେ। ତ ଇଲାକେ ଦେଖତର ବାସ୍ ଆଠ ପସରା ଇଲାକେ, ବରିପଦର ଆଠ ପସରା ଇଲାକେ ହାଟ ବସୁ ଇଲାକେ ଏସି ଇଲାକେ ଶନିବାର ଶନିବାର ହାଟ ବସୁ ଆଇ। ତ ଏଇ ଯେ ଯିବୁଛେ ଘର ବାଟେ, ତ ଇଟା ଆଠ ପସରା ଦେଖତର ବାସ୍, ବରିପଦର ଆଠ ପସରା ଇଟା। ମକେ ତ ଟାନେ ଭୁକ୍ ମିଶା ଲାଗଲା, ହାଲିଆ ଲାଗଲା ପୁରା। ତ ଦେଖି ପାରତର ବାସ୍ ଇଲାକେ ଆଛେ ଆଠ ପସରା, ମୁଇଁ ବୋଇ ଦେଲିଛେ ହନୁମାନ ବୋଲି, ଦେଖିତର ବାସ୍ ବୋଇ ଦେଲା ଯେନ୍ ମକେ ପୁରା ଘାଣ୍ଟ ପାଟି ଯାଇଛେ। ତ ଏବେ ଦେଖତର ବାସ୍ ଘରେ ପହଞ୍ଚି ଗଲୁ। ଇଟା ଆମର୍ ଦିଦି ଘର। ତ ମୁଇଁ ଦତୁନ୍ ଟିକେ ଉତରାଇ ଦେବି ତା। ତ ଦତୁନ୍ ଟିକେ ଉତରାଇଲି। ତ ଏବେ ଏତ୍କି ଆର୍ କିଛି ନାଇଁ କହେବେ ନା, ବେଶୀ ଲମ୍ବା।